ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଗୁଟେ ନୂଆ ଭିଡିଓରେ। ଫାଇନାଲି ଆପଣମାନଙ୍କର 6ରୁ 7 ବର୍ଷ ଆପଣଙ୍କ ୱେଟ୍ ପରେ ଓଏସଏପି ଆଇଆରବି ଆଉ ଓଡ଼ିଶା ପୋଲିସ ଯେନ୍ଟାକି ବାଟାଲିୟନ କନଷ୍ଟେବଲରେ ଆପଣମାନଙ୍କର ଭେକେନ୍ସିଟା ଆସିଗଲା। ଭେକେନ୍ସି ଆପଣମାନଙ୍କର ଯେନ୍ ଆସିଛେ ନାଇକେ, ଏଥିରେ ଆପଣଙ୍କର ଅନଲାଇନଟା ଆଜିଠାରୁ ହିଁ ଅନଲାଇନଟା ଆରମ୍ଭ ହେଇଯାଇଛେ। ଲାଷ୍ଟ ଡେଟ୍ ହେଲା ନାଇକେ 13 ଅକ୍ଟୋବର ଆପଣଙ୍କର ଲାଷ୍ଟ ଡେଟ୍ ଅଛେ। 23 ତାରିଖ ଆଜିଠାରୁ ଆପଣମାନେ ଫର୍ମଟା ପାଇ ପାରବେ। ଏଇଟା ଯଦି ଆପଣମାନେ କିଛି ବି ଗଲତ କରିଛ, ତାହେଲେ ଆପଣମାନେ ଏଡିଟିଂ ବା କରେକ୍ସନ୍ କରିପାରବେ ନାଇକେ। 18 ତାରିଖ ତକ ଆପଣଙ୍କର ଡେଟ୍ ଦେଇଛେ, ଆପଣମାନେ କରେକ୍ସନ୍ କରିପାରବେ। ଡିଟେଲରେ ମୁଇଁ ଆପଣମାନଙ୍କୁ ଏଇ ଭିଡିଓରେ କହେବି ତାର ଏଲିଜିବିଲିଟି କ୍ରାଇଟେରିଆ କାଣା ଅଛେ, ଏଜ୍ କ୍ୱାଲିଫିକେସନ୍, ଆପଣମାନଙ୍କର ସିଲାବସ୍ କାଣା ଅଛେ, ମେଡିକାଲ, ଫିଜିକାଲ, ଆପଣମାନଙ୍କର ସବୁ କିଛି ଡିଟେଲରେ କହେବି। ତ ଭିଡିଓକେ ପହଲା ଲାଷ୍ଟ ତକ ଆପଣମାନେ ଦେଖବେ, ସବୁ କିଛି ଆପଣଙ୍କୁ ଡିଟେଲରେ ଜଣା ପଡ଼ିବ। ଦେଖ, ଏଇ ଯେନ୍ ଭେକେନ୍ସିଟା ଆସିଛେ ନାକି, ଏଇଟା ଓଏସଏପି ଆଇଆରବିରେ 1360 ଭେକେନ୍ସି ଆସିଛେ, ଆଉ ଜୁନିୟର କ୍ଲର୍କ ବି ଅଛେ, ସେଟା ମୁଇଁ ପରେ କହେବି ସେ ଭିଡିଓ, ଆର୍ ଅନ୍ୟ ଭିଡିଓରେ। ଇନ ଆପଣମାନଙ୍କର ଯେନ୍ ଏଇ ନୋଟିସଟା ଅଛି ନାକେ, ଇନ ଯେନ୍ ନୋଟିସଟା ଅଛି, ଏଇଟା ନାକେ, ଇ ଆପଣମାନଙ୍କର ଯେନ୍ ହୋମ୍ ଡିପାର୍ଟମେଣ୍ଟରେ ଆପଣମାନଙ୍କର ଯେନ୍ ଆସିଥିଲା ନାଇକେ, ସେ ରୁଲ୍ ହିସାବେ ଆପଣମାନଙ୍କର ଆସିଛେ। ପୂର୍ବରୁ ଆପଣମାନେ ଜାଣିଥିବେ, ଭେକେନ୍ସିଟା ଆପଣମାନଙ୍କର ବାଟାଲିୟନ ୱାଇଜ୍ ଅଛି। ଦେଖ, ବାଟାଲିୟନ ୱାଇଜ୍ ମିନ୍ସ ଆପଣମାନେ ନାଇକେ, ଇ ଯେକୌଣସି ବି ବାଟାଲିୟନ, ଗୋଟେ ବାଟାଲିୟନରେ ହିଁ ଆପଣମାନେ ଫର୍ମଟା ପକେଇ ପାରବେ। ଆଉ ସବୁ କିଛି ମୁଇଁ ନାଇକେ କେନ୍ ବାଟାଲିୟନରେ ଆପଣମାନେ ଫର୍ମ ପକାଲେ ଆପଣମାନଙ୍କର ଲାଗି ନାଇକେ ଭଲ୍ ରହବା ବା କମ୍ କଟ୍ ଅଫ୍ ଯାସି, ମୁଇଁ ସବୁ କିଛି ନାଇକେ ନେକ୍ସଟ ଭିଡିଓରେ କହେବି। ପହଲା ତ ଆମେ ନାଇକେ ତାର ଏଲିଜିବିଲିଟି କ୍ରାଇଟେରିଆ କାଣା ଅଛି, ସବୁ କିଛି ଆମେ ନାଇକେ ଡିଟେଲରେ ଡିସ୍କସନ୍ କରୁ। ଦେଖ, ଆପଣମାନଙ୍କର ଯେନ୍ ବାଟାଲିୟନଟା ମାନେ ଅଛି, ଢେଙ୍କାନାଳ, କୋରାପୁଟ, ରାଉରକେଲା, ବାରିପଦା, କଟକ, ଭୁବନେଶ୍ୱର, ଛତରପୁର, ଆଉ ନାଇକେ ଇନ ଆପଣମାନଙ୍କର ଭୁବନେଶ୍ୱରରେ। ଇନ ଦେଖ, ଯେନ୍ ଭେକେନ୍ସିଟା ଅଛି, ୟୁଆର୍ ପୋଷ୍ଟରେ ଅଛି, ଆଉ ନାଇକେ ଏସଇବିସି ପିଲାମାନଙ୍କର ପାଇଁ ଭେକେନ୍ସି ଏଖା ନାଇଁ। ଏବେ କାଣା କରବେ ଆପଣମାନେ, ଏସଇବିସି ପିଲାମାନେ ମାନେ ବି ନାଇକେ ୟୁଆର୍ ପୋଷ୍ଟ ନେଇ ପାରବେ, ଯେନ୍ତା କି ଏସସି, ଏସଟି, ଇମାନେ ବି ୟୁଆର୍ ପୋଷ୍ଟକେ ନେଇ ପାରବେ। ଲେକିନ୍ ଇମାନଙ୍କର ଲାଗି କରବା କାଣା ପଡ଼ବା? ଦେଖ, ଆପଣମାନଙ୍କର ଯଦି ଏଜ୍ ହଉଛେ 18ରୁ 23 ବର୍ଷ ଭିତରେ ଆପଣମାନଙ୍କର ହଉଛେ, ତାହେଲେ ଆପଣମାନେ ନାଇକେ ୟୁଆର୍ ପୋଷ୍ଟ, ୟୁଆର୍ରେ ବି ଆପଣମାନେ ଫର୍ମ ପକାଲେ କିଛି ଅସୁବିଧା ନାଇଁ ହୁଏ। ଯଦି ଆପଣମାନେ ଏଜ୍ ରିଲାକ୍ସେସନ୍ ଚାହୁଁଛନ୍ ବେଲେ ଆପଣମାନେ ନାଇକେ, ଯେନ୍ଟା କି ନାଇକେ ଏସଇବିସିର ଫର୍ମଟା ପକାବେ, ତାହେଲେ ଆପଣମାନଙ୍କୁ ଏଜ୍ ରିଲାକ୍ସେସନ୍ଟା ମିଲିଯିବା। ସେନ୍ତା ଇନ ଆଉ ଦେଖିପାରୁଥିବେ, ଆର୍ ବି ବାଟାଲିୟନ ଅଛି, ଗଜପତି, ମାଲକାନଗିରି, କୋରାପୁଟ, ରାୟଗଡ଼ା, ଯାଜପୁର, କୋରାପୁଟ, ଭଞ୍ଜନଗର, କଳାହାଣ୍ଡି। ଇନ ଆପଣମାନଙ୍କର ଯେନ୍ ବାଟାଲିୟନ ଅଛି ନାଇକେ, ବାଟାଲିୟନ ୱାଇଜ୍ ଆପଣମାନଙ୍କର ଭେକେନ୍ସିଟା ଅଛି, ଯେନ୍ଟା କ୍ୟାଟେଗୋରୀ ୱାଇଜ୍ ଆପଣମାନଙ୍କର, ଆଉ ନାଇକେ ବାଟାଲିୟନ ୱାଇଜ୍ ନାଇକେ ଭେକେନ୍ସି ଅଛି, ଆପଣମାନେ ଦେଖିନେବେ। ଇ ପିଡିଏଫ୍ରେ ଯଦି ଦରକାର ଆପଣମାନଙ୍କୁ ଟେଲିଗ୍ରାମରେ ମିଲିଯିବା, ଟେଲିଗ୍ରାମରେ ଜଏନ୍ ହେବେ, ସେନ ଆପଣମାନଙ୍କୁ ଇ ପିଡିଏଫ୍ଟା ମିଲିଯିବା। ଦେଖ, ଇ ଯେନ୍ ବାଟାଲିୟନ ଆପଣମାନଙ୍କର ଅଛି ନାଇକେ, କେବଳ ଗୋଟେ ହିଁ ବାଟାଲିୟନରେ ଆପଣମାନେ ଫର୍ମଟା ପକେଇ ପାରବେ, ୟାନି କି ଆପଣମାନେ ନାଇକେ ଇ ବାଟାଲିୟନ ସେ ବାଟାଲିୟନରେ ଫର୍ମ ପକାବେ ନାଇଁ, ଆପଣମାନଙ୍କୁ ନାଇକେ ଯେକୌଣସି ବି ନାଇକେ ଗୋଟେ ବାଟାଲିୟନକେ ବାଛବାକେ ପଡ଼ବା, ଆଉ ସେ ବାଟାଲିୟନରେ ହିଁ ଆପଣମାନଙ୍କୁ ଫର୍ମଟା ପକାବାକେ ପଡ଼ବା। ନେକ୍ସଟ ଆମେ ଦେଖମା ନାଇକେ, ଇଟାର ଇମ୍ପୋର୍ଟାନ୍ସ, ଯେନ୍ଟାକି ଏଥିରେ ଦେଖ, କେବଳ ନାଇକେ ପିଲାମାନେ ହିଁ ଏଖା ନାଇକେ ଫର୍ମ ପକେଇ ପାରବେ। ଇଟା ମେଲ୍, କେବଳ ମେଲ୍, କେବଳ ପିଲାମାନଙ୍କ ପାଇଁ ବା ଏଥିରେ ଫିଜିକାଲ ଡିଜେବିଲିଟି ବା ପିଡବ୍ଲ୍ୟୁଡି କ୍ୟାଣ୍ଡିଡେଟ୍ ବି ଏଥି ଫର୍ମ ପକେଇ ନାଇଁ ପାରତ, କେବଳ ପିଲାମାନେ ହିଁ ଫର୍ମଟା ପକେଇ ପାରବେ। ନେକ୍ସଟ ଆମେ ଦେଖମା ନାଇକେ ଏଜ୍। ଏଜ୍ଟା ଦେଖ, ଏଜ୍ଟା ଇମ୍ପୋର୍ଟାଣ୍ଟ ହବା। ଆପଣମାନେ ଯେନ୍ ଏଜ୍ ରିଲାକ୍ସେସନ୍ ଲାଗି ନାଇକେ ଆପଣମାନେ ବହୁତ ଦିନ ଡିମାଣ୍ଡ କରୁଥିଲେ କି ଏଜ୍ ରିଲାକ୍ସେସନ୍ ମିଲୁ ବୋଲିକରି, ବଟ୍ ଇନ ଆପଣମାନଙ୍କର ଏଜ୍ ରିଲାକ୍ସେସନ୍ ଏଖା ନାଇଁ ମିଲବା। ଏବେ କାଣା କରବେ ମୁଇଁ କହିଦଉଛେ। 18-23 ବର୍ଷ ନାଇକେ ଏଜ୍ ଦେଇଛେ। ଏଥିରେ ଆପଣମାନଙ୍କର ଯେନ୍ କ୍ୟାଟେଗୋରୀ ଅଛେ ନାଇକେ ଏସଇବିସି, ଏସଟି, ଏସସି, ଇମାନକେ 5 ବର୍ଷ ରିଲାକ୍ସେସନ୍ ମିଲବା, ମିନ୍ସ ନାଇକେ ସେମାନେ 28 ବର୍ଷ ତକ୍ ଫର୍ମଟା ପକେଇ ପାରବେ। ଆଉ ଦେଖ, କରୋନା ପାଇଁ ଆପଣଙ୍କର ଏଜ୍ ରିଲାକ୍ସେସନ୍ ମିଲବାର କଥା, ଇନ କରୋନା ପାଇଁ ଆପଣଙ୍କର ଏଜ୍ ରିଲାକ୍ସେସନ୍ ଏଖା ନାଇଁ ଦେବା। ତ ପିଲାମାନେ ଛାଡ଼, ସେମାନେ ନିହାତି ରୂପରେ ସେମାନେ ଷ୍ଟ୍ରାଇକ୍ କରବେ, ଆଉ ନାଇକେ ଏଜ୍ ରିଲାକ୍ସେସନ୍ଟା ନାଇକେ ନିହାତି ରୂପରେ ନାଇକେ ପିଲାମାନେ ମାଗବେ। ସେ ବିଷୟରେ ଆପଣମାନେ ଭଲ ଭାବରେ ଜାଣିଥିବେ, ଯାହାର ଏଜ୍ ନ ହଉଛି ନାଇକେ ଆପଣମାନେ କରିପାରନ୍। ନେକ୍ସଟ, ଆପଣଙ୍କର ଏଜୁକେସନାଲ୍ କ୍ୱାଲିଫିକେସନ୍, ଆପଣମାନେ କେତେ ପଢ଼ିଥିବେ? କେବଳ 10th pass, ଆପଣମାନେ ନାଇକେ ଦଶମ ଶ୍ରେଣୀ ପଢ଼ିଛ, ତାହେଲେ ଆପଣମାନେ ଏଇ ଫର୍ମଟା ପକେଇ ପାରବେ। ଆପଣମାନଙ୍କର ଏଥିରେ କୌଣସି ମାର୍କ ବା ଆପଣମାନେ ଦୁଇରୁ ତିନି ଥର, ଯେତେ ଥର ବି ଆପଣମାନେ ଫେଲ୍ କରିଥ, କିଛି ଆପଣମାନଙ୍କର ଅସୁବିଧା ନାହିଁ। କେବଳ ଆପଣମାନେ ମାଟ୍ରିକ ପାସ୍ ତ କରିଥିବାର ଅଛି। ନେକ୍ସଟ ଆମେ ଦେଖମା ନାଇକେ ଏକ୍ଜାମିନେସନ୍ ଫି। ଏକ୍ଜାମିନେସନ୍ ଫି ଏଥିରେ ନାଇକେ ଡିପାର୍ଟମେଣ୍ଟ ତରଫରୁ ସବୁ କିଛି ଫ୍ରି ଅଛେ। ସୋ ଏକ୍ଜାମିନେସନ୍ ଫି ଆପଣମାନଙ୍କର ନାଇଁ ହେବାକେ ଲାଗେ। ନେକ୍ସଟ ଆମେ ଦେଖମା ଏଥିରେ ନାଇକେ ଇନ ସାର୍ଟିଫିକେଟ୍ ମାନେ ଦେଇଛେ, ଯେନ୍ଟା ସାର୍ଟିଫିକେଟ୍ ଆପଣମାନଙ୍କୁ ଦରକାର ଏଇ ଫର୍ମଟା ଆପ୍ଲାଏ କରବା ପାଇଁ, ଯେନ୍ଟାକି କିଛିଟା ମୁଇଁ କହିଦଉଛେ। ରିସେଣ୍ଟ କଲର୍ ସାଇଜ୍ ଫଟୋ ଦରକାର, 10th certificate ଆପଣମାନଙ୍କ ଦରକାର, ଆଉ ଯେନ୍ ସାର୍ଟିଫିକେଟ୍ ଅଛି, ଡକୁମେଣ୍ଟ ସପୋର୍ଟ, ଆପଣମାନେ ଏକ୍ସ ସର୍ଭିସମ୍ୟାନ୍ ବା ଯେନ୍ ଆପଣମାନେ ସ୍ପୋର୍ଟସ ପର୍ସନ୍ ଅଛ, ସେମାନେ ପକେଇ ପାରବେ। ଆଉ ସ୍ପୋର୍ଟସ ପର୍ସନ୍ ମାନେ ଇମାନେ ନାଇକେ ଆପଣମାନଙ୍କର ଯାହା ସାର୍ଟିଫିକେଟ୍ ଲାଗୁଛେ, ତାହା ଆପଣମାନେ ଦେଇପାରବେ। ନେକ୍ସଟ ଆମେ ଦେଖମା ନାଇକେ ଲାଷ୍ଟ ଡେଟ୍ ଅଫ୍ ସବମିସନ୍। ଆଉ ମାନେ ଫର୍ମଟା ନାଇକେ ଜଲ୍ଦି ଜଲ୍ଦି ଟିକେ ସବମିଟ୍ କରିଦେବେ, ଲାଷ୍ଟ ଡେଟ୍ ପୂର୍ବରୁ ଆପଣମାନେ ସବମିଟ୍ କରିଦେବେ। ସେନ୍ତା ଏକ୍ଜାମିନେସନ୍ ଆପଣମାନେ ଦେଖ, ଅଫଲାଇନ୍ ନାଇଁ ହୁଏ, ଇଟା ଅନଲାଇନ୍ରେ ହେବା, means computer based recruitment examination, CBR ମୋଡ଼୍ରେ ଆପଣମାନଙ୍କର ଏକ୍ଜାମିନେସନ୍ ହେବା। ଆଉ ଏଥିରେ ଆପଣମାନଙ୍କର ନର୍ମାଲାଇଜେସନ୍ ରହବା ବୋଲିକି ବି ମେନସନ୍ଟା ଅଛେ। ଆଉ ଆଗରୁ ନାଇକେ କାଣା ହଉଥିଲା କି ନାଇକେ ଅଫଲାଇନ୍ରେ ଏକ୍ଜାମ୍ଟା ହଉଥିଲା, ସୋ ଏବେ ନାଇକେ ଅନଲାଇନ୍ରେ ହିଁ ଆପଣମାନଙ୍କର ଏକ୍ଜାମ୍ଟା ହେବା। ଆଉ ଆଡ଼ମିଟ୍ କାର୍ଡ଼ଟା ବି ଆପଣମାନଙ୍କର ନାଇକେ ଯେନ୍ ଏକ୍ଜାମ୍ଟା ଥିବା ନାଇକେ ତାର ଗୋଟେ ସପ୍ତାହ ଭିତରେ ଆପଣମାନଙ୍କୁ ଆଡ଼ମିଟ୍ କାର୍ଡ଼ଟା ମିଳିଯିବା। ଏବେ ଆପଣମାନେ ଆପ୍ଲାଏଟା କେନ୍ତା ପ୍ରକାରେ କରବେ? ଏନେକ୍ସର 1ରେ ଆପଣମାନଙ୍କର ମେନସନ୍ ଅଛେ କି ଆପ୍ଲାଏଟା କେନ୍ ହିସାବେ ଆପଣମାନେ କରବେ। ମୁଇଁ କହିଦେଲି ଡକୁମେଣ୍ଟ କାଣା କାଣା ଲାଗ୍ବା। ଏବେ ଆପଣମାନଙ୍କର ଏକ୍ଜାମିନେସନ୍, ପ୍ଲାନ୍ ଅଫ୍ ଏକ୍ଜାମିନେସନ୍। ଏକ୍ଜାମିନେସନ୍ରେ ଆପଣମାନଙ୍କର ପ୍ଲାନ୍ ଅଫ୍ ଏକ୍ଜାମିନେସନ୍ରେ କାଣା ଅଛେ? ପହଲା ତ ଆପଣମାନଙ୍କର କମ୍ପ୍ୟୁଟର ବେସ୍ଡ ଆପଣମାନଙ୍କର ଏକ୍ଜାମ୍ ହେବା। ପେପର୍ 1, ଯେନ୍ତିକି ଆପଣମାନଙ୍କର 120 ମିନିଟ୍ ଟାଇମ୍, 100 ମାର୍କର ଆପଣମାନଙ୍କର ଏକ୍ଜାମ୍ଟା ହେବା। ଆଉ ଏଥିରେ ଦେଖ, ଅବଜେକ୍ଟିଭ୍ ଟାଇପ୍ MCQରେ ଆସବା ଆପଣମାନଙ୍କର। 0.25 ମାର୍କ ନାକେ, 0.25 ମାର୍କ ଆପଣମାନଙ୍କର ନେଗେଟିଭ୍ ମାର୍କ ଅଛେ। ୟାନି କି ଆପଣମାନେ ଯଦି ଚାରଟା ଭୁଲ କରୁଛନ୍ ବେଲେ ନାକି ଆପଣମାନଙ୍କର ଗୋଟେ ମାର୍କ ଆପଣମାନଙ୍କର କଟବା, ଚାରଟା ଆପଣମାନେ ଯଦି ଭୁଲ କରୁଛନ୍ ତାହେଲେ। ଫିଜିକାଲ୍ ମେଜରମେଣ୍ଟରେ ଆପଣମାନଙ୍କର ନାକେ ପରେ ଆପଣମାନଙ୍କର ଦେଖ, ପହଲା ତ ଆପଣଙ୍କର ଏକ୍ଜାମ୍ ହେବା CBT ମୋଡ଼୍ରେ, ଆଉ ପରେ ଆପଣଙ୍କର ମେଜରମେଣ୍ଟ ହେବା ଆପଣଙ୍କର ଫିଜିକାଲ୍ ଷ୍ଟାଣ୍ଡାର୍ଡ଼। ତାପରେ ଆପଣଙ୍କର ଯଦି ଡ୍ରାଇଭିଂ ଲାଇସେନ୍ସଟା ଅଛେ, ତାହେଲେ ଆପଣମାନେ ନାକେ ସେନ ବି ଆପଣମାନଙ୍କର ଟେଷ୍ଟଟା ହେବା। ପରେ ଆପଣମାନଙ୍କର କାଣା ହେବା? ମେଡିକାଲ ଟେଷ୍ଟ, ଯେନ୍ ଫିଜିକାଲ୍ ଟାଇମ୍ରେ ହିଁ ଆପଣଙ୍କର ମେଡିକାଲ ଟେଷ୍ଟଟା ହେଇଯିବା। ରିଟିନ୍ ଏକ୍ଜାମିନେସନ୍ ନାକେ ୟା ବିଷୟରେ ମୁଇଁ ନାକେ କମ୍ପ୍ଲିଟ୍ ଭିଡ଼ିଓଟା ଆପଣମାନଙ୍କର ଆନିଦେବି, ଯେନ୍ତା କି ନାକେ ଯେନ୍ ଆପଣମାନଙ୍କର ସିଲାବସ୍ଟା ଅଛେ ନାକେ, ରିଟିନ୍ ଏକ୍ଜାମିନେସନ୍ 100 ମାର୍କର ଅଛେ। ଡିଟେଲ୍ ମୁଇଁ ଆପଣମାନଙ୍କର ଲାଗି ଗୋଟେ ସିଲାବସ୍ ଭିଡ଼ିଓଟା ଆନିଦେବି। ସେଥିରେ ଆପଣମାନେ କାଣା ପଢ଼ବେ, କାଣା ଛାଡ଼ବେ ନାକେ, ସବୁ କିଛି ମୁଇଁ ଆପଣମାନଙ୍କୁ ଡିଟେଲ୍ କହିଦେବି। ସେ ଭିଡ଼ିଓ ଲାଗି ଆପଣମାନେ ୱେଟ୍ କରୁନ୍। ସେ ଭିଡ଼ିଓ ଯଦି ଆପଣମାନେ ଦେଖବାକେ ଚାହୁଁଛନ୍, ତାହେଲେ ଚ୍ୟାନେଲ୍କେ ଏବେ ହିଁ ସବସ୍କ୍ରାଇବ୍ କରିଦେଇଥ ଆର୍ ଭିଡ଼ିଓ ଗୋଟେ ଲାଇକ୍ କରିଦିଅ ଭାଇ। ଦେଖ, ଯେନ୍ ଆପଣମାନଙ୍କର ଫିଜିକାଲ୍ ମେଜରମେଣ୍ଟ ଟେଷ୍ଟ ଯେନ୍ଟା ହେବା ନାଇକେ, ଦେଖ, ଯେନ୍ ମାନଙ୍କର ହାଇଟ୍ ୱେଟ୍ ନାଇଁ ହଉଛେ ତ ସେମାନେ ନିହାତି ରୂପରେ କରବେ। ତ UR ଆର୍ SEBC main ମାନଙ୍କ ପାଇଁ ନାଇକେ 168 ହାଇଟ୍ ମାଗୁଛେ, ୱେଟ୍ଟା 55 କେଜି, ଆଉ ଅନଏକ୍ସପେକ୍ଟ ଆପଣଙ୍କର ଚେଷ୍ଟଟା ଯେନ୍ଟା କି ନାଇକେ 79, 84। ସେନ୍ତା SC ST main ମାନଙ୍କ ପାଇଁ 63, 50 କେଜି ଆପଣଙ୍କ ୱେଟ୍ ମାଗୁଛେ, ଆଉ ନାଇକେ 76, 81 ଆପଣଙ୍କର ଚେଷ୍ଟଟା ମାଗୁଛେ। ସେନ୍ତା ଫିଜିକାଲ୍ ଏଫିସିଏନ୍ସି ଟେଷ୍ଟ, ଇଟା ମାନେ ସବୁ ନାଇକେ କ୍ୱାଲିଫାଇ, ଏଥିରେ ଆପଣଙ୍କର କୌଣସି ମାର୍କ ନାଇଁ ମିଲେ, ଯେନ୍ତା କି ଆଗ ମାର୍କ ମିଲୁଥିଲା। ଏଇଟା ଆପଣଙ୍କର କେବଳ କ୍ୱାଲିଫାଇ ନେଚର୍ରେ ଆପଣମାନଙ୍କର କେବଳ ମାର୍କ ହିଁ ଆପଣମାନଙ୍କର, ଯେନ୍ଟା କି ଆପଣଙ୍କର ରିଟିନ୍ରେ ନାଇକେ ଏକ୍ଜାମ୍ ଦେବେ, ସେ ମାର୍କ ହିଁ ବେସ୍ରେ ହିଁ ଆପଣଙ୍କର ସିଲେକ୍ସନ୍ଟା ହେବା। ଆଉ ଯେମିତି ଫିଜିକାଲ୍ ଆପଣମାନଙ୍କର ଏଥିରେ କାଣା ଅଛେ, ଫିଜିକାଲ୍ ଇଭେଣ୍ଟ ତିନିଟା ଦେଖବାକୁ ମିଲବା। ପହଲା ତ ରନିଂ ନାଇକେ 1600 ମିଟର ଗୋଟେ ରନିଂ ଅଛେ, ଯେନ୍ଟା କି ବହୁତ ହାର୍ଡ଼ ଭାଇ, 6 ମିନିଟ୍ ଆପଣମାନଙ୍କୁ ଟାଇମ୍ ମିଲବା। ଆଉ ନାଇକେ ବ୍ରୋଡ୍ ଜମ୍ପ ବା ଆପଣମାନଙ୍କର ଯେନ୍ଟା କି ନା ଲଙ୍ଗ୍ ଜମ୍ପ କହସ, ସେଟା ଆପଣଙ୍କର ତିନିଟା ଆଟେମ୍ପ୍ଟରେ ନାଇକେ 4 ମିଟର ଆପଣମାନେ କମ୍ପ୍ଲିଟ୍ କରବାକେ ପଡ଼ବା। 4 ମିଟର ମେ ନାଇକେ ଆପଣମାନଙ୍କୁ 12 ଫିଟ୍ ଆପଣମାନଙ୍କର ନାଇକେ ଡେଗବାକେ ପଡ଼ବା। ସେନ୍ତା ହାଇ ଜମ୍ପ, ହାଇ ଜମ୍ପରେ ଆପଣମାନଙ୍କର ନାଇକେ 4.5 ଫୁଟ ଆପଣମାନଙ୍କର ନାଇକେ ହାଇ ଜମ୍ପ ଆପଣଙ୍କର ଡେଗବାକେ ପଡ଼ବା, ଯେନ୍ଟା କି 1.38 ମିଟର ଆପଣମାନଙ୍କର 4.5 ଫୁଟ। ନେକ୍ସଟ ଆପଣମାନଙ୍କର ଯାହାର ବି ନାଇକେ ଡ୍ରାଇଭିଂ ଲାଇସେନ୍ସ ଅଛେ, ଯେନ୍ଟା କି ମୋଟର ବାଇକ୍ରେ ହେଭି ଆଉ ନାଇକେ ଆପଣମାନଙ୍କର ଲାଇଟ୍ ଲାଇସେନ୍ସ ଅଛେ, ସେମାନକେ ନାଇକେ 5 ମାର୍କ ଏକ୍ସଟ୍ରାଟା ମିଲବା। ଆପଣମାନଙ୍କର ଯେନ୍ ରିଟିନ୍ ଏକ୍ଜାମଟା ହେବା ନାଇକେ, ସେଥିରେ ଆପଣମାନଙ୍କର ମାର୍କଟା ଆଡ଼୍ କରାଯିବା। ମେଡିକାଲ ଟେଷ୍ଟ ଆପଣମାନଙ୍କର ସେ ଟାଇମ୍ରେ ହିଁ ଆପଣମାନଙ୍କର ହେଇଯିବା। ଆର୍ NCC certificate ଅଛେ ବେଲେ ତ ଆପଣମାନଙ୍କର ଆଉତ ବଢ଼ିଆ ହେ। ଇନ NCC certificate ପାସେ ଆପଣମାନଙ୍କର ନାଇକେ ମାର୍କଟା ବି ଅଛେ। ଫାଇନାଲ୍ ସିଲେକ୍ସନ୍ ଆପଣମାନଙ୍କର କାଣା ହେବା? ଦେଖ, ଫାଇନାଲ୍ ସିଲେକ୍ସନ୍ ଆପଣମାନେ ଯେନ୍ ହେବେ ନାଇକେ, ସେମାନଙ୍କର ପହଲା ତ ସେମାନକେ ରିଟିନ୍ କ୍ଲିୟର୍ କରବାକେ ପଡ଼ବା, ଫିଜିକାଲ୍, ତାପରେ ଫିଜିକାଲ୍ ଏଫିସିଏନ୍ସି ଟେଷ୍ଟ ଆପଣମାନଙ୍କର, ତାପରେ ମେଡିକାଲ୍ ଟେଷ୍ଟ। ଏଇଟା ମାନେ ଯେତେବେଳେ କ୍ୱାଲିଫାଏ କରିଛ, ତାହେଲେ ଆପଣମାନଙ୍କୁ ନାଇକେ ଫାଇନାଲ୍ ଯେନ୍ଟା କି ନାଇକେ ମେରିଟ୍ ଲିଷ୍ଟରେ ଆପଣମାନଙ୍କର ନାଁଟା ଆସବା। ଆଉ କିଛିଟା ଜିନିଷ୍ ମୁଇଁ କହି ଯାଉଛେ, ଯେନ୍ଟା କି ନାଇକେ ଆପଣମାନଙ୍କର ଜାନବାଟା ନିହାତି ଜରୁରୀ ଏ। ଯେନ୍ମାନେ ଏକ୍ସ ସର୍ଭିସମ୍ୟାନ୍ ଅଛ, ଇନ ଆପଣମାନଙ୍କର ଫର୍ମଟା ଅଛେ, ଇନ ଆପଣମାନେ ଫର୍ମଟା ବାହାର କରି କରି ଏକ୍ସ ସର୍ଭିସମ୍ୟାନ୍ ଆପଣମାନେ ଫର୍ମଟା ଦେଇପାରିବେ। ଆଉ ଇନ ଯେନ୍ମାନେ ନାଇକେ, ଇନ ଇ ଫର୍ମଟା ମାନେ ଦେଇଛେ, ଇ ଫର୍ମଟା ମାନେ ଆପଣମାନଙ୍କର ନିହାତି ରୂପରେ ଲାଗ୍ବା। ମୁଇଁ ସବୁ କିଛି ଆପଣଙ୍କୁ ଡିଟେଲରେ କହିଦେଲି, ଆଉ କାଣା ବଚିଗଲା କି? ସବୁ ତ ଆପଣମାନଙ୍କୁ କହିଦେଲି, ଆଉ କିଛି ବଚିଛେ ତାହେଲେ ଆପଣମାନେ କମେଣ୍ଟ ବକ୍ସରେ କହିଦେବେ। ଡିଟେଲରେ ଆପଣମାନଙ୍କର ଯାହା ବି OSSP RB ବିଷୟରେ ନାଇକେ, ରିକ୍ରୁଟମେଣ୍ଟ ବିଷୟରେ ନାଇକେ, ଆପଣମାନଙ୍କର ଏଜ୍ କ୍ୱାଲିଫିକେସନ୍ ସବୁ କିଛି କହିଦେନି। ଆଉ ଯେନ୍ ସିଲାବସ୍ଟା ଅଛେ, ସେ ବିଷୟରେ ନାଇକେ ମୁଇଁ ଆଉ ଗୋଟେ ନେକ୍ସଟ ଭିଡ଼ିଓରେ କହିଦେବି। ଆଉ ଜୁନିୟର କ୍ଲର୍କର ଭିଡ଼ିଓ ବି ଆପଣମାନଙ୍କୁ ଦେଖବାକେ ମିଳିବା। ତ thank you, ଯାଅ ଆର୍ ନାଇକେ ନିଜର ପ୍ରିପାରେସନ୍ ଏବେଠୁ ଷ୍ଟାର୍ଟ କର।